ତ ବହୁତ ଦିନ ବାଦ ଭିଡିଓ ନେ ଏଡିଟ୍ କରି ପାରୁଥାଇ, ମାକଡ଼ ପାର୍ଟ 2। ତ କେ କେ ଛୁଆ ବେଲେ ଏନ୍ତା ଡେଗେଇ ଉଠକେଇ କରିଛ, ଟିକେ କମେଣ୍ଟ କରିକି ବତେଇ ଦେବ। ଇଟା ପବନ ଏ ପୁରା। ତ ପାର୍ଟ 1ରେ ମାକଡ଼ କିଛି ଖାଇ ନାଇଁ ପାରିଥାଇ, ଏଛେନ୍ ବହୁତ ଭୁକେ ଥିଲା। ତ ପାର୍ଟ 2ରେ ବହୁତ ଖାଇବା ଏଛେନ୍ ମାକଡ଼। ଦେଖ କେନ୍ତା ଖାଉଛି। ଖାଇ ଖାଇ ବେଲେ ନାଇଁ କହନ, କଟିଂ ବେଲେ ଚାଲିଛେ। ଦେଖ କଟିଂ ଇହାଦେ। ଦେଖ ତ କଟିଂ, ପହେଲା ଖାବୋ, ପହେଲା ଖା, ପଛେ ମୁଡ୍ ହଲାବୁ। ତ ମୁଇଁ ବି ଦୂରବୀନଟା ଧରସି ତାରା ଗନବାର୍ ଲାଗି, ବାକି ତାରା ତ ଗନି ନା ପାରେ, ଲେକିନ୍ କେତେଟା ଦୁକାନ ଅଛେ ନ ପୁରା ଗନି ପକାସି। ତ ମାକଡ଼ର କଟିଂ ଚାଲୁଥିଲା ବେଲେ ମାକଡ଼ ଦାନାଟା ମୁଇଁ ଧରିଥିସି। ତ ମାକଡ଼ ଦାନା ଧରବ, ଖାଇ ଖୁଆ ଦେବ ବେଲେ ଫେର୍ ମାକଡ଼ କାନ୍ଦବା ରେ ବା। ଖାଇବାରଟା ଜଲ୍ଦି ଜଲ୍ଦି ନାଇଁ ସରୁଥାଏ, ହେଥିର୍ ଲାଗି ମାକଡ଼ ଜଲ୍ଦି ଜଲ୍ଦି ଖାଇଦେସି ବଏଲା। ପେପର ପୁରା ଫାଡ଼ି ଫୁଡ଼ା କରି ଏଛେନ୍ ଖାଇଦେବା ପୁରା ମାକଡ଼। ଦେଖ ଭୁରକୁଟି ଦେଖ, ଖାଇବାର ଭୁରକୁଟି ଦେଖ। ଜଲ୍ଦି ଜଲ୍ଦି ପୁରା ଖାଇଦେସି ବଏଲା। ତ ଖାଇ ସାରିଲା ପରେ ହାତ ଧୋଇବାର କେ ନାଇଁ ପାଏଲା ମାକଡ଼, ତ କାହାର ଦିହେଁ ଗୁଟେ ପୁଛି ଦେସି ବଏଲା। ହଁ, ପୁଛି ଦେଲା କେଁ ସେ। ଖାଇବାରଟା ସରିଗଲା ପରେ ବୁଚକା ପେଣା ଧରିକିରି ମାକଡ଼ ବାହାରଲା ଏଛେନ୍। ଦେଖ କେନ୍କେ ବାହାରୁଛେ, ଦର୍ପଣ ଦେଖି ଯିବା ଏଛେନ୍ ପୁରା, ଦେଖ ନା। ଦେଖ କେନ୍ତା ମାକଡ଼ ଦର୍ପଣ ଦେଖବା ଯେ। ଭଲ୍ ଦିଶୁଛି ଗୋ, ଭଲ୍ ଦିଶୁଛି। ଦେଖ, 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 ଦେଖ ତ। ତ ସବୁ ସରିଗଲା ପରେ ମାକଡ଼ ଚାଲଲା ଘରକେ। ତ ଲାଷ୍ଟରେ ଗୁଟେ କଟିଂ ବାକି ଥିଲା, ଦେଖବ କେନ୍ତା ହବା ଯେ କଟିଂ, ଦେଖିଦିଅ।